आतंक दूसरा नाम बाबू भाई। ଦାଦା, ଆଇରନ୍ ମାନୁଛ ପାର୍ସା? କେତେ ଟଙ୍କା ନେସ? କେତେ ଟଙ୍କା? 10 ଟଙ୍କା କେଁ? ଓହୋ, ହଁ। 2 ଦିନ ହେଲାନ ନି ପିନ୍ଧବାର୍ ଯେ ମୁଇଁ କାଁ କରମି? ଢେଣା ମୁଡ଼ା ହେଇଯାଇଛେ, 2 ଦିନ ହେଲାନ ନି ପିନ୍ଧବାର୍ ଯେ। ये तो लेटेस्ट न्यूज़ है। नहीं, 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 सारुण के यहाँ कुछ तो गड़बड़ है, जरूर कोई ना कोई गड़बड़। ଧର, ଧର, ଧର। ଏ ଚଡ଼ି ଟିକେ ମାରିଦିଅ। ହାଁ? କାଁ ହେଲା? ମାରିଦିଅ ହୋ, ଚଡ଼ି କାଁ ହେବା ହୋ? ନିଅ, 10 ନିଅ, ହେନେ ଦେଇଦେବା, ମରେ କରବ। ଯେ ଚଡ଼ି, ଚଡ଼ି। 10 ନିଅ ହୋ, ମନୁ 10 ନିଅ, ଦେଇ କରବ, ମରେ କରବ ଭାଇ। ହଉ ଯେ ତମେ ମାରିଦେଲେ କାଁ ହେବା? ନିଅ, ହେନେ ଦେଇ କରବ। ଆଇରନ୍। ହଏ ହୋ, 2 ଦିନ ହେଲାନ ନି ପିନ୍ଧବା, ଢେଣା। ମୁଇଁ କାଁ କରମି ହୋ, ନା ପିନ୍ଧବା ଯେ। ହଉ, ଆଇରନ୍ ଟିକେ ମାରିଦିଅ ହୋ। ନାଇଁ ମାର ହୋ ଭାଇ। ଚଡ଼ି ନାଇଁ ମାର, ଚଡ଼ି ନାଇଁ ମାର। ହଉ, ଧର ଟିକେ ହେଲା। ନାଇଁ ମାର, ମୁଇଁ କାଇଁ ଧରି ଯିମି ହୋ? ନାଇଁ ତ ମାର ମୁଇଁ। କାଁ ତମର ଧରି ଯିମି ଚଡ଼ି? ହଉ ଯେ ଧରି ଗଲେ ଟିକେ। ନାଇଁ ହୋ, ନାଇଁ ଯା ମୁଇଁ। ଧରି ଦିଅ ଟିକେ, ଧରି ଦିଅ। ये क्या बात करता है यार? କେନ୍ତି ଧରମି ହୋ? ଆଇରନ୍ ଟିକେ ମାର ହୋ, ଧର। ନାଇଁ ହୋ ଭାଇ, ନାଇଁ। 20 ଟଙ୍କା ଦେମି, କେତେ ଟଙ୍କା ବୋଲଛ ତମେ? 50 ଟଙ୍କା ଦେଲେ ନାଇଁ ମାର। ମନୁ ନେବ 100 ଟଙ୍କା ନିଅ। ଆଚ୍ଛା, 100 ଟଙ୍କା ଦେମି। 500 ନିଅ। ହଁ, ଧରି ଦିଅ ଟିକେ ହେଲା। ନାଇଁ ପରେ, ନାଇଁ ପରେ। ଧରି ଦିଅ ଟିକେ। ନାଇଁ ପରେ, ନିଅ 500 ନିଅ। ଖୋଡ଼, ଖୋଡ଼, ସାରି। ନିଅ 500 ନିଅ, ମରେ କରବ ହେନେ ଯ। ମୁଇଁ ଚଡ଼ି ମାରମି, ମୁଇଁ ସିନା ପଇସା ଦେମି, ତମେ କାଇଁ ପଇସା ଦଉଛ? ମନୁ ନିଅ, ମରେ କରବ ଯ। ମୁଇଁ ତ ନାଇଁ ଛେ ବୋଇଲି ବିଲକୁଲ। ହଁ, ଧରି ଦିଅ ଟିକେ। ହାଁ? କାଁ? ନାଇଁ, ନାଇଁ, ହେ ଚଡ଼ି କିଏ ମାରବା ଆଇରନ୍? ଚଡ଼ି କେ ଆଇରନ୍ କିଏ ନି ମାରନ୍? ପାଇଲୁ ମାରବା, ଯତ ପଇସା ମାରବା ଭାଇ। ମୁଇଁ ତ ମାରୁଛେଁ ଚଡ଼ି। ମୁଇଁ ତ ନାଇଁ ମାରେ ଭାଇ। ଧର ଟିକେ, ଧର, ଧର। ବିଲକୁଲ ନାଇଁ ଧର ହୋ। ବିଲକୁଲ ଧରମି ଚଡ଼ି।